ହ୍ୟାଲୋ ଫ୍ରେଣ୍ଡ, ସ୍ୱାଗତ କରୁଛେଁ ମୋର୍ ଫାଷ୍ଟ ବ୍ଲଗ୍। ସମସ୍ତେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ମୋର୍ ଲାଇଫ୍‌ର ଫାଷ୍ଟ ବ୍ଲଗ୍। କେବେ କ୍ୟାମେରା ସାମ୍ନାକୁ ଆସି ନଥିଲି, କେବେ ଭଲସେ ଲଙ୍ଗ୍ ଭିଡ଼ିଓ ବନେଇ ନଥିଲି। ଆଜି ଗୁଟେ ମୁଁ ଛୋଟିଆ ଲଙ୍ଗ୍ ଭିଡ଼ିଓ ବନଉଛି, ତ ଭାଇକେ ଟିକେ ଫୁଲ୍ ସପୋର୍ଟ କର। ମୁଁ ଓଡ଼ିଶାରୁ ବିଲଙ୍ଗ କରେ, ମୋର୍ ନାଁ ହଉଛେ ଅନିଲ। ମୁଁ ମିଡିଲ୍ କ୍ଲାସ୍ ଫ୍ୟାମିଲି। ତ ମୋର୍ ବି ଏନ୍ତା ସପନ ଅଛେ ୟୁଟ୍ୟୁବର ବନବାର୍ ଲାଗି। ଆଗକେ ବଢ଼ବାର୍ ଅଛେ ବୋଲେ ତମର୍ ସପୋର୍ଟ ଦରକାର। ତମେ ସପୋର୍ଟ ହେଲେ ଏକା ମୁଇଁ ଆଗକେ ବଢ଼ି ପାରବି। ତ ଛୋଟିଆ ଭାଇକେ ଟିକେ ଆଗକେ ବଢ଼ାଅ। ମୁଇଁ ଆଗକେ ତମର୍ ଲାଗି ଭଲ୍ ଭଲ୍ ମୋଟିଭେସନ୍ ଭିଡ଼ିଓ ଆନିକରି ଆସବି ଲାଇଫ୍ ଟାଇମ୍। ତ ମୁଇଁ ଦେଖେଇ ପାରବି ଆମର୍ ଓଡ଼ିଶାର ସବୁ କିଛି ଜାଗାରେ ଆମେ କାଣା କରୁଛୁ, କାଣା ନାଇଁ, ସବୁ କିଛି ଦେଖି ପାରବ ମୋର୍ ବ୍ଲଗ୍‌ରେ। ତ ଭାଇକେ ଟିକେ ଫୁଲ୍ ସପୋର୍ଟ କର। ମୁଇଁ ବି ମେହନତ କରୁଛେଁ, ବର୍ଷେ ହେଇଗଲା ନା, ଭଲସେ ବି ପ୍ୟାର ସପୋର୍ଟ ମକେ ନାଇଁ ମିଲି ପାରବାର୍। ତ ସପୋର୍ଟ କର, ମୁଇଁ ଆଗକେ ଭଲ୍ ଭିଡ଼ିଓ ଆନିକରି ଆସବି। ମୁଇଁ ଅଧିକାଂଶ ବୋଲେ ଘରର୍ କାମ୍ ଧାମ୍ ଟିକେ କରି ପକାସି, ସେନ ଫ୍ରି ଟାଇମ୍ ମିଲଲେ ଏକା ମୁଇଁ ବ୍ଲଗ୍ ବନାସି। ତ ଏବେ ହେଇଛେ 5:30, ତ ଅନ୍ଧାର ବି ହେଇ ଆସଲା ନା, ତମର୍ ଲାଗି ଭିଡ଼ିଓ ବନାବା ଲାଗି ଏକା ମୁଇଁ ପଲେଇ ଆସିଥିନି ଗାଇଜ୍। ପୁରା ଭାଇକେ ଟିକେ ଫୁଲ୍ ସପୋର୍ଟ କର। ତ ଭିଉ ଦେଖି ପାରୁଥିବ, ପୁରା ସୁନ୍ଦର ଜାଗା। ତ ଏ ପାଖେ ଅଛେ ଆମର୍ ଛୋଟିଆ ଖେତ୍ ଗୋଟେ ଅଛେ। ତ ମୁଇଁ ଦେଖେଇ ପାରମି ଆମର୍ ଓଡ଼ିଶାର ବିଭିନ୍ନ ପ୍ରକାର ଭିଡ଼ିଓ ମାନେ ଦେଖେଇ ପାରମି। ତ ଇ ଭିଡ଼ିଓ ବେଶୀ ଲଙ୍ଗ୍ ବି ହେଇପାରେ, ତମକେ ବୋରିଂ ବି ଲାଗିପାରେ। ତ ମୋର୍ ବ୍ଲଗ୍ ଏତିରେ ରଖୁଛେଁ। ତ ବାଏ ଗାଇଜ୍, ଟେକ୍ କେୟାର।